ଆଜି ଏନ୍ତା କାଣା ହେଲା ଯେ ଇ ଗଛ୍ କେ କୁଟିକିନା ଫିକି ଦେନୁ? So hello guys, welcome back to my mini vlog. ସବେ କେନ୍ତା ଅଛ? ଭଲ୍ ଥିବ, ମୁଇଁ ପୁରା ଏକ ନମ୍ବର ଅଛେଁ। ଆଜି ତ 1 ବଜେ ମିନି ଭ୍ଲଗିଂ ଷ୍ଟାର୍ଟ କରୁଛେଁ, ହେଟା ବି ପଖାଲ ଖେଇ ଖେଇ। ପଖାଲ ଖେଇ ସାରଲା ଅଛେଁ ନା, ବସ୍ନି କାଜେ ଗୁହା ଦୁଥିଲା ତ ହେଥିର୍ ଲାଗି। ଆଉ ଗୁଟେ ଜିନିଷ ନୋଟିସ କରୁଛ କି ନି, ମୋର୍ ପଛ୍ ବାଟକେ ନିଞ୍ଜା ଅଛେ, ଦେଖି ଦଉଛେଁ ଟିକେ, ଦେଖ ମୋର୍ ନିଞ୍ଜା କେ। ଆଉ ଗୁଟେ କଥା ଗାଇସ୍, ମୁଇଁ ବହୁତ ଖୁଶ ଅଛେଁ, କାଏଯେ କି ମୋର୍ ମା ବାପା ଆନ୍ଧ୍ରା ନୁ ଆସବେ ନା, ହେଥିର୍ ଲାଗି ଆଜି ଗାଡ଼ି ବସବେ। ସବେ କହ ନା ମା ବାପା ସାଙ୍ଗେ ଭ୍ଲଗ ଭିଡିଓ ବନା ହବା ବୋଲି, ତ ଏବେ ବନାମା ମା ବାପା ସାଙ୍ଗେ। ଆମର୍ ବାଟକେ ତ ଦିନ ବେଲା ବି ଲାଇନ କାଟୁଛେ, ହେଥିର୍ ଲାଗି ମୁଇଁ ଏଟା ସୋଲାର ଗୁଟେ ଫିଟିଂ କରିଛେଁ, ମୋବାଇଲ ଚାର୍ଜ କରମି ବୋଲି, ହେଲେ ମୋବାଇଲ ବି ଚାର୍ଜ ନି ହେବା। ମୁଇଁ ବସିଥିନି ବେଲେ ମତେ କାଣା ଖା ଖା ଲାଗୁଥିଲା, ହେଥିର୍ ଲାଗି ରଫା ଧନିଆରୁ ଯୁଇଛେ ଆମର୍ ବାର୍କେ, କାଏଯେ କନ୍ଦା କୁଡ଼ମି ତ ହେଥିର୍ ଲାଗି। ତ ଗାଇସ୍, ଇଟା ହେଲା କନ୍ଦା ଗଛ, ଯେନ୍ଟା କି ସେମଲିଆ କନ୍ଦା। ତମେ ମାନେ କାଣା କହେସ ଯେ ଟିକେ କମେଣ୍ଟ ରେ କହ। ଆମର୍ ବାଟେ ତ ସେମଲିଆ କନ୍ଦା କହେସୁଁ। ତାର୍ ଗଛ କିଛି ଇ ପ୍ରକାର ଥିସି, ଗଛ ମେତାନ, ହେଲେ ଭିତରେ କନ୍ଦା ଥିସି। କନ୍ଦା କେ ରଫା ବାଜି ଦେବା ବୋଲି ଟିକେ ଟିକେ କୁଡୁଛେଁ। ଯେନ୍ତା ଗୁଟେ ସାଇଡ୍ କେ ରଫା ମାରି ଦେସି, ହେନ୍ତା କନ୍ଦା ଆଉ ଟିକେ ବାଜି ଦେସି। ଦେଖି ପାରୁଥିବ, ରଫା ବାଜଲା ଯେ ମଝାତି ଛିଡି ଗଲା। ତ ଦେଖି ପାରୁଥିବ ଗାଇସ୍, କିଛି ଇ ପ୍ରକାର ଦିଖସି କନ୍ଦା। ଇ କନ୍ଦା ଯଦି ଥରେ ଖାଇବ ବୋଲେ ସବୁଦିନ ଖାଇବାକେ ମନ ଲାଗବା। ମୁଇଁ ତ କନ୍ଦା ପୁଡାମି ବୋଲି ଚୁଲି ଶାଲ କେ ବି ଆନିଥିନି, ହେଲେ କ୍ୟା କରବ, ଜୁଏ ନି ନା।